ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ। ଏବେ କିନି ମୁଇଁ ଗୋଟେ ଜିନିଷଟା ବନାମି, ଆପଣଙ୍କୁ ଦେଖାମି। ବିରି ଚାଉଲ୍ ବାଟିକି ରଖିଛେଁ, ଆଉ ଆମେ ବନାମା ଆଜିକା ଘୁଘୁରା ପିଠା। ଆପଣମାନେ ପୁରା ଭିଡ଼ିଓ ଦେଖିବେ, ଆଉ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍ ଟଚ୍ କରିଦେବେ, ଯେନ୍ତାକି ମୋର୍ ସବୁ ଭିଡ଼ିଓମାନେ ଦେଖିପାରବେ। ଆଉ ଯାଉଁ ଯିମା ଜଲ୍ଦି ଜଲ୍ଦି ବନେଇ, ମାନି ନି ତ ଶୁଇଛେ, ଆଉ ବନେଇଦେଲେ ଏତେବେଲେ ତାର୍ ମାନେ ଶୁଇଥିବା ବେଲେ ବନେଇଦେଲେ ଠିକ୍ ହେବା, ନାହେଲେ ଉଠିଲେ ହଇରାଣ କରବା ମତେ। ତାକେ ଟିକେ ଥଣ୍ଡା ହେଇଯାଇଛେ ତ, ସେଥିର୍ଲାଗି ବୋଲିକରି, ଆଜିକା ଉଠଲା 6 ବଜେ, କାନ୍ଦଲା, କାନ୍ଦୁଥାଏ ଯେ ତାକେ ମୁଇଁ ଘୁର୍ତେ ଘୁର୍ତା ଦେଲି, ଫେର୍ ତାକେ ଶୁଏଇଦେଲି, ଆଉ ମୁଇଁ ଗଲି ଗାଧେଇକରି ପଲେଇ ଆସିଲି। ଏଇଟା ହିଁ କଥା ହେ। ଆଜ୍ଞା ଗଲେନ ବଜାର, ଆଉ ଯାଏସିଁ ମୁଇଁ ଜଲ୍ଦି ଜଲ୍ଦି ଫଟାଫଟ ବନେଇଦେମି। ତେଲ୍ କଢ଼େଇ ବସେଇଛେ, କହୁନ୍ ତ ତେଲ୍ କଢ଼େଇ ମୋର୍ ଗରମ୍ ହେଲାନ କେନ୍ତା କିଏ ଜାନେ, ଦେଖମା ଯାଉଁ। ଆଉ ଏଟା ଦେଖୁନ୍, ମୋର୍ ତେଲ୍ ବି କିନି ଗରମ୍ ହେଇଯାଇଥିଲାନ। ଆଉ ତାପରେ ଏଟା ମୁଇଁ ପିଠଉକେ ଦେଇଦେଲି। ଡୁଆ ରେଖା ଦେଲେ କାଣା କି ପୁରା ଟିକେ ବଡ଼୍ ବଡ଼୍ ହେଇକରି ଭଲ୍ ହେସି, ସେଥିର୍ଲାଗି ବୋଲି ମୁଇଁ ଏଟା ଡୁଆରେ ଡୁଏ ଡୁଏ ରୁକି ଦଉଛେଁ। ଆଉ ଏଟା କିନି ରୁକା ପିଠା ବି କହେସନ୍ କହୁନ୍ ତ ଅଧା ଲୋକ୍, ଏନ୍ତା କି ରୁକିଦେଲେ ପିଠାଟେ ହେଇଯାଏସି ଏନ୍ତା ଏ। ରୁକା ପିଠା ବି କହେସନ୍ ଆଉ ଘୁଘୁରା ପିଠା ବି କହେସନ୍, ଏଟା ହିଁ କଥା ଏ। ଆଉ ଏଟା ଦେଖୁନ୍ କେତେ ସୁନ୍ଦର୍ ହେଇକରି ହେଲା। ବାକି କାଁ ହେସି କି ସେ ଯେନ୍ ତେଲେ ଦେଲେ କି ଟିକେ ଲଟ୍କି ଯାଇଥିସି କିନି, ତେଲେ ଦଉଁ ସାର୍ ତଲେ ଟିକେ କରେଇ ଠାନେ ଲଟ୍କି ଯାଇଥିସି ବୋଇଲେ ସେଥିର୍ଲାଗି ବୋଲିକରି ହେଟା ମୁଇଁ ଟିକେ ପିଠା ପାତିଆରେ ତାର୍ ମାନେ ତଲ୍ ଆଡ଼ୁ ତାର୍ ମାନେ ଛଡ଼େଇ ଦଉଛେଁ କହୁନ୍ ତ। ତାପରେ ଛାନି ଆନମି, ଦେଖି ପାରୁଥିବେ କେତେ ସୁନ୍ଦର୍ ହେଇଛେ, କଲର୍ ବି କେତେ ସୁନ୍ଦର୍ ହେଇଛେ, ଆଉ ବଢ଼ିଆ ପୁରା ଗୋଲ୍ ଗୋଲ୍ ହେଇକରି ତାର୍ ମାନେ ଭଲ୍ ବି ଦିଶୁଛେ, ଦେଖି ପାରୁଥିବେ। ଦେଖ, ହେଇଗଲା ଆମର୍ ରେଡି। ଆଉ ଏଇଟା କାଏଁ ପିଠା କହେସନ୍ କହେମି କେଁ? ଘୁଘୁରା ପିଠା କହେସନ୍। ଆପଣଙ୍କର ଆଡ଼େ କାଣା କହେସନ୍ ଯେ କମେଣ୍ଟ କରିବେ। ଆଉ ଅଧା ଲୋକ୍ କହେସନ୍, ତାର୍ ମାନେ ଅଧା କେନ୍ କେନ୍ ଗାଁରେ ଏଇଟା ରୁକା ପିଠା ବୋଲିକରି, ଆଉ ଆମ ଗାଁରେ କହେସନ୍ ଏଇଟା ଘୁଘୁରା ପିଠା ବୋଲିକରି। ଦେଖିପାରୁଥିବେ ଆପଣମାନେ। ଏଇଟା ଆଉ କିନି ତାର୍ ମାନେ ହେତେ କଷ୍ଟ କରବାର୍ ନାଇଁ ପଡ଼େ ଏଇଟା, କାରଣ ତେଲ୍ ଗରମ୍ କଲେ ଯେନ୍ତା ବରା ଛାନସନ୍ ହେନ୍ତା ହିଁ ଛାନିଦେବେ, ବାକି ବଡ଼ ବଡ଼ ହେବା। ଏଇଟା ହେଲା ଘୁଘୁରା ପିଠା। ଦେଖୁନ୍ କେତେ ସୁନ୍ଦର୍ ହେଇଛେ। ଆର୍ ଆଜ୍ଞା ଏଇଟା ବହୁତ ପସନ୍ଦ କରସନ୍ ଆଉ ଖାଏସନ୍ ବି ସେମାନେ। ସେଥିରେ ମୁଇଁ ବନେଇଦେଲି ଟିକେ, ଦେଖିପାରୁଥିବେ। ବେଶୀ ବି ନାଇଁ କରି କହୁନ୍ ତ, ହେନ୍ତା କମ୍ ବନେଇଛେଁ। କେନ୍ତା ବୋଲେ, ଏଛେନ୍ ମୋର୍ ପାଖେ ଟାଇମ୍ ନାଇନ, କେନ୍ତା ବୋଲେ 9 ବାଜିଗଲାନ, ଛୁଆକେ ଉଠାମି, ତାକେ ଖୁଆମି ପିଆମି ଟିକେ, ସେଥିର୍ଲାଗି ବୋଲିକରି ମୁଇଁ ବେଶୀ ନାଇଁ ବନେଇନ। ଆଉ ଯେନ୍ଟା ଅଛେ ପିଠଉ ରଖିଦେଇଛେଁ, କାଣା କାଣା କରିକରି ଖାଇ ହେବା ଚକଲ ଚକଲା, ଏଇଟା ହିଁ କଥା। ଆଉ ଏଇଟା ପାଞ୍ଚଟା ବନାଲି। ଆର୍ ଆଜ୍ଞା ବି ତ ବାସି ଭାତ ଖାଇକି ଯାଏସନ୍ ସବୁଦିନ ଦୁକାନ କରି, ଆର୍ କାଣା ଜହ ହେଲେ ବନାମି ବୋଲି, ଜହ ବନାଲେ ଏଇଟା ବେକାର ହେଇଯାଏସି, ଏନ୍ତା କଥା ହେ। ଆଉ ନିନିକେ ଯାଏସିଁ ଫେର୍ ଉଠାମି, ତାକେ ତେଲ୍ ତୁରାମି ଖୁଆମି। ଆରୁ ମୁଁ କିନି ଏଇଟା କରିଦେଇ ସାରିଲା ପରେ କିନି ଗୁଟେ ଚୁନା ତାର୍ ମାନେ ସିଝା ହେଇଛେ, ଗ୍ରୀନ୍ଟା ସିଝେଇ ଦେଇଛେଁ, ଆଉ ଗୁଟେ ସିଝାମି ତେଲ୍ ନାଇଁ ସିଝାବା। ଆଉ ଭାତ୍ ପାଏନ୍ ବି ବସେଇ ଦେଇ ସାରିଲିନ, ଭାତ୍ ପାଏନ୍ ବସେଇକି ଚାଉଲ୍ ବି ଲଗେଇ ଦେଇ ସାରିଲିନ, ସରି, ଭାତ୍ ପାଏନ୍ ବସେଇ ସାରିଲିନ, ଚାଉଲ୍ ବି ଲଗେଇ ଦେଇ ସାରିଲିନ। ଆଉ ହଉଥିବା ହେଲେ ଭାତ୍ ଦୁଇଟା ବୋଲିକରି। ଆର୍ ଆଜ୍ଞା ହେଲେ ତ ତାକର୍ କାମ୍ କରବାକେ ପଡ଼୍ସି ବୋଇଲେ କିନି ମତେ ଇସବୁ କାମ୍ କରବାରେ ଲେଟ୍ ହେଇଯାଏସି। ଆଉ ନିନି ଏଛେନ୍ ଉଠବା, କାନ୍ଦବା, ରଡ଼ବା, ତାକେ ଫେର୍ ଘୁର୍ତା ସୁର୍ତା କେତେ କଥା। ଆପଣମାନେ ତ ଜାନିଛନ୍ ଛୁଆ ପିଲା, ଛୋଟ୍ ଛୋଟ୍ ଥିଲେ ଏନ୍ତା ହିଁ ହଇରାଣ ହେବାକେ ପଡ଼୍ସି। ବାକି କାଁ କର୍ମା କହୁନ୍, ଏନ୍ତା ହିଁ ସବୁ କାମ୍ କରବାର୍। ଆଉ ନିନିକେ ତ ତାର୍ ଦିହି ଟିକେ ଭଲ୍ ନାଇଁ, ଦିହି ମାନେ କାଣା କି ସେ ଜର୍ ହେଲା ଘାଏ ଛାଡ଼ିଗଲା, ଫେର୍ ଘାଏ ନାକ୍ ବହୁଛେ, ଥଣ୍ଡା ହେଇଯାଇଛେ। କାଲି ଗଲା ପାଏନ୍ ଖେଲ୍ଲା କେତନି କେତି, ବୋଇଲେ ହେଥିଲାଗି ତାକେ ଥଣ୍ଡା ହେଇଯାଇଛେ କହୁନ୍ ତ, ବୋଇଲେ ସେଥିର୍ଲାଗି ସେ ଟିକେ ଖିଚ୍ ଖିଚ୍ ହଉଥିଲା, କାନ୍ଦୁଥିଲା, ରଡ଼ୁଥିଲା, ଏନ୍ତା କଥା ଏ। ଆଉ ଦେଖିଲେ ତ ଆପଣମାନେ ବି ବନେଇକି ଦିନେ ଖାଇବେ, ବହୁତ ଭଲ୍ ଲାଗ୍ସି। ଆଉ ଏଥି କିନି ମୁଇଁ ଚିନି ଦେଲି କହୁନ୍ ତ, ଚିନି ଦେବେ ଆଉ ବନାବେ, ମିଠା ମିଠା ଲାଗ୍ଲା ବେଲେ ଭଲ୍ ଲାଗ୍ବା, ଏଇଟା ହିଁ କଥା ଏ। ଘୁଘୁରା ପିଠା ଆଜ୍ଞା ଦେଖିଲେ ହେଲେ କହେବେ, "ଇ ଘରେ କାଣା ବନେଇଛୁ ଏଇଟା?" ବୋଲି। ସେମାନେ ବେଶୀ ପସନ୍ଦ କରସନ୍। ସେମାନେ ଦେଖି, ମୁଇଁ, ସେମାନେ ବଜାର ଗଲେ, ତାପରେ ମୁଇଁ ଏଇଟା ତାର୍ ମାନେ ଆରମ୍ଭ କଲି। ସେମାନେ ଜାନି ବି ନାଇଁ ଯେ ଏଇଟା ଘରେ ବନଉଛେ ବୋଲିକରି। ଏନ୍ତା କଥା ଏ। ଏଇଟା ଖାଇବି ଗୁଟେ, ତାପରେ ଭାତ ଖାଇବି, ଆଉ କାମ୍ ଯିବି। ଦୁକାନ ଖୁଲି ଯିବେ କହୁନ୍ ତ, କାମ୍ ବୋଇଲେ ହେଟା ହିଁ। ଆଚ୍ଛା। ବାକି କାମ୍ କରା ବୋଇଲେ ନିନିକେ ଉଠାମି ଯାଏସି, ତାକେ ଖୁଆମି ପିଆମି, ଚୁଟି ଚୁଟାଟେ କରିଦେମି, ତାପରେ ପଛେ କଥା ଲାଗମା। ଆଉ ଏଟା ଦେଖୁନ୍, ମୁଇଁ ଭେଣ୍ଡିକେ ଭାଜି ଦଉଛେ। ମୁଇଁ କହୁଥିଲି ଭେଣ୍ଡି ଖଟା କରମି କେଁ ବୋଲୁଥିଲି ଯେ ଆଜ୍ଞା ନାଇଁ ବୋଇଲେ। ଆଜ୍ଞାକେ ଭେଣ୍ଡି ଖଟା କରମି କେଁ ବୋଲି ବୋଇଲେ କିନି, ସେମାନେ ନାଇଁ, ନାଇଁ, ଭେଣ୍ଡି ଖଟା ନାଇଁ କର, କେତେ ମସଲା ତୁନ୍ ଖାଇବୁ, 2 ଦିନ ହେଲାନ ତ ମସଲା ତୁନ୍ ଖାଇଲୁନ, 2-3 ଦିନ ହେଲାନ ଲଗାତାର। ହେଦିନ ମୁଇଁ କରିଥିଲି ପନିର୍ କୁବି ତରକାରୀ, ରାତିକେ ବନେଇଥିଲି। ଫେର୍ ଜହ୍ନି ଆଲୁ ତରକାରୀ କରିଥିଲି। ଫେର୍ ମଟର୍ ଚନା ଆଉ କାଣା ଆଲୁ ଆଉ ମିଲ୍ ମେକର୍ ଏଟାକେ ତରକାରୀ କରିଥିଲି। ତ ସେ ନୂଆଖାଇ ଦିନ ଖାଲି ତରକାରୀ ତରକାରୀ ଖାଇ ଖାଇକରି ମସଲା ତ ଫେର୍ କାଲିକା ମଟନ୍ କରାହେଇଥିଲା, ସେଟା ବି ମସଲା। ବୋଇଲେ ସେଥିର୍ ଲାଗି ବୋଲିକିରି ମସଲା ତୁନ୍ କେତେ ଖାଇବୁ, ହେନ୍ତା କରି ଏସିଡ଼୍ ହେଇଯିବା, ଜହ ଏଇଟା ନାଇଁ କର୍ ବୋଇଲେ, ଆରୁ ମସଲା ତୁନ୍ ତାର୍ ମାନେ ବେଶୀ ନାଇଁ ରାନ୍ଧ ସବୁବେଲେ ବୋଇଲେ। ଆଉ ମତେ ହେଟା କହିଲେ କି ଭେଣି ଭାଜି ଦେବୁ ଯେ, ଭେଣି ଏଇଟା ଭାଜି ଦେବୁ ଆର୍ ଶାଗ୍ ରାନ୍ଧିଦେବୁ, ପଖାଲ୍ ଭାତ କରି ଖାଇଦେମା, ଆଉ ଏଇଛେନ୍ ନାଇଁ କରନୁ କିଛି ବୋଇଲେ କହିଲେ। ମସଲା ମସଲି ନାଇଁ କର୍, କେତେ ମସଲା ଖାଇବୁ, ହେନ୍ତା କରି ଏସିଡ଼୍ ହେଇଯିବା, ଭଲ୍ ନାଇଁ ଲାଗେ, ପେଟ୍ ଖରାପ୍ ହେବା ହେନ୍ତାରେ ବୋଇଲେ। ବୋଇଲେ ଠିକ୍ ଅଛେ ବୋଇଲି। ଆଉ ମୁଇଁ ହେଟା ଭେଣିକେ ଭାଜି ଦଉଛେଁ, ଶାଗ୍ ହେଇଗଲାନ। ଆଉ ନିନି ତ କିଛି ଖାଇବା ନାଇଁ, ଥଣ୍ଡା ଫଣ୍ଡା ହେଇଛି ତାକେ, ସେରେଲାକ୍ସ ଟିକେ ଖାଇବା ବୋଇଲେ, ନହେଲେ ତ କିଛି ଖାଇବା ନାଇଁ, ଜର୍ ହେଲା ଦିନୁ। ଦେଖ। ଦେଖୁନ୍, ଏଟା କିନି ଆଉ ଟିକେ ଟିକେ ତାର୍ ମାନେ ପୋଡ଼ ପୋଡ଼ ହେଲେ ଯାଇକରି ଆଜ୍ଞା ଖାଏସନ୍, ନହେଲେ କିନି କଞ୍ଚା କଞ୍ଚା ହେଇଛେ ବୋଲି ଭାବସନ୍ ସେମାନେ, କଞ୍ଚା କଞ୍ଚା ହେଇଛେ ବୋଲି କହେସନ୍। ସେଥିର୍ ଲାଗି ଆଉ କିନି ଉଇଲ୍ ଦେଲେ ସେମାନେ ବେଶୀ ଭଲ୍ ପାଉସନ୍ ତ, ଆଉ ଉଇଲ୍ ଦେଲେ ଖାଏସନ୍ ସେମାନେ। ବାକି ମତେ ଉଇଲ୍ ଦେଲାଟା ଭଲ୍ ଲାଗେ, ସେଥିର୍ ଲାଗି ବୋଲିକରି ମୁଇଁ ଉଇଲ୍ ନାଇଁ ଦେଇ ହେନ୍ତା ଏକା ଭାଜି ଦଉଛେଁ। ଦେଖିପାରୁଥିବେ ଆପଣମାନେ। ଦେଖୁନ୍, ହେଇଗଲା। ତାର୍ ପରେ ମୋର୍ ଏଟା ଭେଣ୍ଡି ଭଜା। ରାନ୍ଧା ରୁନ୍ଧି କଲି ମୁଇଁ, ଆଉ ଗଲି ନିନିକେ ଶୁଆଲି। ନିନିକେ ଶୁଆଲି ବେଲେ କିନି ଭିଡ଼ିଓ ଏଡ଼ିଟିଂ କରୁ କରୁ ମୁଇଁ ବି ଶୁଇ ପଡ଼ିଛେଁ। 3 ବାଜିଗଲାନ, ନାଇଁ ଖାଇବାର୍ ତାର୍ ମୁଇଁ। ସବୁ ଭାତ ତୁନ୍ ଯେନ୍ତା କି ସେନ୍ତା ଥୁଆ ହେଇଛେ, ଦେଖିପାରୁଥିବେ। ସବୁ ଯେନ୍ ଯେନ୍ଟା ରାନ୍ଧୁଥିଲି ସବୁ ଥୁଆ ହେଇଛେ, କିଛି ବି ଖୁଆ ପିଆ ନାଇଁ କରିକରି ମୁଇଁ ଶୁଇ ଦେଇଛେଁ। 3 ବାଜିଲାନ, ଯାଏସିଁ ଟିକେ ଖାଇଦେମି। ବେଶୀ ତ ଇହାଦେ ଆଉ ଭୁକ୍ ନାଇଁ ଲାଗେନ, ହେନ୍ତା ଖାଇବାର୍ ମନ୍ ନାଇଁ ଲାଗେ, କେନ୍ତା ବୋଇଲେ ଲେଟ୍ ହେଇଗଲେ ମନ୍ ଲାଗେ ଖାଇବାର୍ ଲାଗି। ଆଉ କଣ କହ, ହେନ୍ତା ଅଛି, ସୁର୍ ନାଇଁ ହେଲା। ତାମାନେ ଭିଡ଼ିଓ ଏଡ଼ିଟିଂ କରିଥିଲି, ପଛେ ଖାଇମି ବୋଲି ଭାବିଲି, ଆଉ ଶୁଇ ଦେଇଛେଁ ଯେ 3 ବାଜିଗଲା। ଇହାଦେ ଇଟା ଉଠୁଛେଁ, ଯାଇକି ଦୁଇଟା ଖାଇଦେମି। ଆଜ୍ଞା ନାଇଁ ଆଇବାର୍, ସେମାନେ କେତେବେଳେ ଆଇବେ କେଜାଣି। ଯ ଫଟାଫଟ ବାଢ଼ସିଁ, ଦୁଇଟା ଖାଇଦେମି, ବେଶୀ ତ ନାଇଁ ଭଲ୍ ଲାଗେ ଖାଇବାର୍ ଲାଗି, ବଡ଼ ଦୁଇଟା ଖାଇଦେମି। ଆଉ ଇଟା ଦେଖୁନ୍, ସବୁ କପଡ଼ା ଯେନ୍ଟା ମୁଇଁ କାଚିକି ରଖିଥିଲି, ଆଜିର ତାର୍ ମାନେ କପଡ଼ା ମାନେ ସବୁ ଇଟା କିନି ମୁଇଁ ଚଉତା ଚଉତି କିଛି ନାଇଁ କରି, ସବୁ ପକେଇଥିଲି ଆନିକରି ଚଉକି ଉପରେ ଯେ ସବୁ ଇଟା ନିନି ଶୁଇଛେ ବୋଲେ ମୁଇଁ କରିଦେସିଁ ହେଲେ ବୋଲି। ଆଉ ଏଟା ଖାଇ ଖୁଆ ସାରିଲା ପରେ ମୁଇଁ ଚଉତା ଚଉତି କରିଦଉଛେଁ କପଡ଼ା କପଡ଼ି ସବୁ। ଆଉ କିନି ଏନ୍ତା ଗଦା କରି ପକେଇଥିଲେ ଭଲ୍ ନାଇଁ ଲାଗେ କହୁନ୍ ତ, ସେଥିର୍ଲାଗି ଚଉତି ଚଉତି ରଖିଦେଲେ ଭଲ୍ ଲାଗ୍ସି। ଆଉ ଟାୱେଲ୍ ମାନେ ତ ନାଇଁ କହୁନ, ତିନି ଖଣ୍ଡ ଚାରି ଖଣ୍ଡ ପୁରା ପଡ଼ିଥିସି ନ। ଏନ୍ତା ବୋଇଲେ କି ଆଜ୍ଞା ଆନବେ ସବୁ, ମୁଇଁ ତିନି ଖଣ୍ଡ ଚାରି ଖଣ୍ଡ ଟାୱେଲ୍ କିନି ଗୁଟେ ଠାନେ ଚଉତିକି ରଖିଦେଇଥିମି ବୋଇଲେ କିନି ଗୁଟେ କେଚଲା ମାଡ଼ୁ ସେ ଚାରିଟା ଯେନ୍ ଥିବା ସବୁ ପଡ଼ବା ଗଦେଇ ହେଇକରି, ଆଉ ସବୁ ସେ ପଲଙ୍ଗ ଉପରେ ଏକା ରଖିଦେଇଥିସନ୍। ହେଥିରେ ମତେ ବିରକ୍ତି ଲାଗ୍ସି, ଡବଲ୍ ଟ୍ରିପଲ୍ ଚଉତିବାକେ ପଡ଼୍ସି ମତେ। ଆଉ ଏଟା ଦେଖୁନ୍, କଥରୀ ପଟା ବି ଥୁଆ ହେଇଥିଲା ଚଉକି ଉପରେ ଯେ ମୁଇଁ ଏଟା ଚଉତି ଚଉତି ରଖିଥିଲି, ଟାୱେଲ୍ ମାନେ ବି ସବୁ ଚଉତିକି ରଖିଥିଲି। ଦେଖୁନ୍, ନିନି କପଡ଼ା, ମୋର୍ କପଡ଼ା। ଦେଖୁନ୍, ମୁଇଁ ହେଇଗଲି ତିଆର୍, ପଇଲା ପିନ୍ଧିଦେଲି, ନିନି ଶୁଇଥିବାର ଆଗରୁ ଚୁଟିଟାରେ ବାନ୍ଧିସି ବୋଇଲେ କି ସେ ଉଠଲେ ଫେର୍ ତାକେ ଭାଁଡ଼ି ଖୁଆମି ପିଆମି, ଖେଲବା ବୁଲବା, ସେଥିର୍ଲାଗି ବୋଲିକରି ମୁଇଁ ଏଟା କରି କୁରା ଟିକେ କପଡ଼ା କପଡ଼ି ସବୁ ଚଉତି ଦେଲି। ଦେଖିଲେ ତ ଆପଣମାନେ, ସବୁ ଗଦା ହେଇଥିଲା କପଡ଼ା କେଚା ହେଇକରି। ହେଥିର୍ଲାଗି କିନି ବିରକ୍ତି ଲାଗ୍ସି। ଆଜ୍ଞା କିନି ଗୁଟେ ଡ୍ରେସ୍ ପିନ୍ଧିବେ, ସବୁକେ ଗଦେଇଥିବେ, ସବୁ ସବୁଆଡ଼େ ପକେଇଥିବେ। କେନେ ପେଣ୍ଟ ପଡ଼ିଥିବା, କେନେ ସାର୍ଟ ପଡ଼ିଥିବା, ତାକେ ମତେ ଚଉତି ଚଉତି ରଖିଲି। ଫେର୍ ଇହାଦେ ଆଇବି, ଫେର୍ ସାର୍ଟ କାହିଁ ଗଲା, ପେଣ୍ଟ କାହିଁ ଗଲା ବୋଲି ସବୁ କିଛି କିଛି ଦେବି। କେତେ ଚଉତିମି କହୁନ୍, ଏନ୍ତା କଥା। ଆଉ ନିନି ବି ଆମର୍ ଉଠିଗଲାନ, ଯାଏସିଁ ତାକେ ଟିକେ ଖୁଏଇ ପିଏଇ ଦେମି, ତାରପରେ ଚୁଟି ଚୁଟାଟେ କରିମି, ଆଉ ବୁଢ଼ୀ ମାନେ ବୋଲେ କହିମି ବୋଲେ ଚୁଟି ହେବା ନା ହୁଏ ନାଇଁ ଚୁଟି। ଦେଖିଲେ ତ ଆପଣମାନେ, ସବୁବେଳେ ଘର ବାଲ୍‌କେ ପୁରା ମୁକଲା କରିଥିସି, ଚୁଟି ହେବା କି ନାଇଁ, ସାଙ୍ଗେ ସାଙ୍ଗେ ସେ ରବର ଘିଚିକି ଥୋଇଦେବା ବୋଇଲେ ହେନ୍ତା ଏକା କରସି। ଆଉ ବୁଲି ମାଯାଉଁ କି ଚକୋଲେଟ୍ ଘିଚି ମାଯାଉଁ ଚୁଟି ହେବା ବୋଇଲେ ଚୁଟି ହେବା, ନାହେଲେ ତ ହୁଏ ନାଇଁ। ଏନ୍ତା କଥା। ଦିନକୁ ତଥାପି ପାଞ୍ଚ ଥର, ଛଅ ଥର ଚୁଟି ହଉଥିବା। ଫିର୍ ବି ତାର ମୁଡ଼େ ରବର ନେତା ଘିଚି ଦେସି ଆର୍ ଫିକି ଦେସି। ଏନ୍ତା ହିଁ କଥା ହେ। ଆଉ ଟିକେ ଥଣ୍ଡା ହେଇଯାଇଛି କିନି, ନାଇଁ ପଢ଼ଲା ପାରୁଛି, ସେଥିଲାଗି ଟିକେ ଫିକି ଯାଉଛି ଆଜିକା। ରାତିରେ ଉଠଲା ଘାଏ, ଆର୍ କାନ୍ଦି କାନ୍ଦଲା, ଶୋଇଲା। ତାପରେ ମୁଇଁ ହେଟା ଭାତ ଦୁଇଟା ଖାଇଗଲି। ଆଜି ଦେଖୁନ୍ ତ, ମୁଇଁ କିନି ଭିଡ଼ିଓ ଏଡ଼ିଟିଂ କରୁଥାଏଁ, ଆଉ ଝୁମରା ଲାଗଲା, ଶୁଇ ପଡ଼ଲି ବେଲେ 3 ବାଜିଗଲା। ନାଇଁ ଖାଇ ପିଇକିରି ଶୁଇ ଦେଇଛେଁ। ସେ ଉଠଲି, ନାଇଁ ଖାଇବା ପରେ କାଏଁ ବୋଲି, ତାର୍ ଗଲି ହେଟା ଭାତ ଦୁଇଟା ବାଢ଼ି ପକାଲି ଆଉ ଖାଇଦେଲି। ଏନ୍ତା ହିଁ କଥା ହେ। ଦିନେ ଦିନେ ହେନ୍ତା ହେସି କହୁନ୍ ତ। ନିନି ଶୋଇଲା କେତେ ବଜେ? ନିନି ଶୋଇଲା 1:30 ବଜେ। ବୋଇଲେ ମୁଁ ବି ତ ସାଙ୍ଗେ ସାଙ୍ଗେ ଶୋଇ ପଡ଼ଲି। ଶୋଇଛେଁ 3 ବଜେ ତକ୍ ଆଉ। ଏନ୍ତା ଏକା କଥା। କାଁ କର୍ମା? ଆର୍ ଆଜ୍ଞା ତ ନାଇଁ ଆବାର୍ ତାରି, ସେମାନେ ଆଇଲେ ତାପରେ ରନ୍ଧା ବଢ଼ା ଆରେ ବୋଲି ତ, ତାପରେ ଚିନ୍ତା କର୍ମି। ରାତିର୍ ଟା ବନାବା। କାଣା ରାନ୍ଧବ, କାଣା କରବ, ଭାବମି ପଛେ। ଯେନ୍ ତ ନାଇଁ ବାଦେ ସେମାନେ ତ ଭାତ୍ ସବୁ ଥୁଆ ହେଇଛେ। ଆର୍ ଫିର୍ ବି ମତେ ରନ୍ଧା ଲାଗ୍ବା କହୁନ୍ ତ, ଆର୍ ବେଟା ଭାତ୍ ଖାଇବା, ନେଇକି ଥଣ୍ଡା ହେଇଯିବା, ଏଦିନ ଖାଲି ଗଲେ ଫେର୍ ନେଇକି ଥଣ୍ଡା ହେଇଯିବା, ଜର୍ ହେନ୍ତା ବି ତ ଜର୍ ଆନୁଥିଲା ଯେ କିନି, ଏବେ ଟିକେ ଭଲ୍ ହେଇଛେ। ଜର୍ ଆନଲା ଭଲ୍ ହେଲା, ବାକି ଥଣ୍ଡା ହେଇଗଲା। କାଣା ହେଲା କି, ଯାଇକରି ବାଥରୁମ୍ରେ ପାନି ଖେଲୁଥାଏ ନ, ସେଥିରେ ବି ଥଣ୍ଡା ହେଇଗଲା ତାହାକେ। ଆର୍ ଘରେ ଯେନ୍ ବି ଦେଖ, ବାହାରେ ବି ହେନ୍ତା ବର୍ଷା ଥିଲେ ସେ ଦୁଆର ମାନକୁ ଟିକେ ଟିକେ ଖାଲ ଖାଲ ହେଇଯାଇଛି, ସେଟା ପାନି ଟିକେ ଥିବାଲେ ଯିବା ଆର୍ ଗୁଡ଼େ ଖେଲୁଥିବା, ଏନ୍ତା ଛିଟକୁଥିବା, ସେଥିରେ ବୋଲି ଟିକେ ଥଣ୍ଡା ଥଣ୍ଡି ହେଇଯାଇଛି ତାକେ। ଆଉ ଇହାଦେ କିନି ସମସ୍ତଙ୍କୁ ଜର୍ ଆନୁଛେ, ଜର୍ ଥଣ୍ଡା ସମସ୍ତଙ୍କୁ ହଉଛେ, କେନ୍ତା କି କେଜାନେ। ବହୁତ ଛୁଆମାନେ ଯେନ୍ତା ଜର୍ ତବେ ପଡୁଛନ୍ କିନି, ବଡ଼ ଲୋକମାନେ ବି ହେନ୍ତା ଜର୍ ପଡୁଛନ୍। ଏଟା ହିଁ କଥା ଏ। ଆର୍ ଯାଏସିଁ, ଏନେ ତ ଉଠଲାନ, ଯାଏସିଁ ଟିକେ ତାକେ ସେରେଲାକ୍ସ କରିଦେମି, ତାପରେ ଚୁଟି ଚୁଟା କରିଦେମି। ଆଉ ଯଦି ମୋର୍ ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରି ବିଲକୁଲ ନାଇଁ ଭୁଲବେ। ଏଇ ଭିଡ଼ିଓ ଏଣ୍ଡ କରୁଛେଁ, ରହିଲି, ଜୁହାର, ଜୟ ମା ସମଲେଇ, ରାଧେ ରାଧେ। ଦେଖା ହେବା ନେକ୍ସଟ ଭିଡ଼ିଓରେ।